ଜୁହାର, ମୁଇଁ ଯଶସ୍ୱିନୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ସମ୍ବଲପୁରୀ କିଚେନ୍‌କେ। ଆଏଜ୍ ଆମେ ବନାମା ବହୁତ ହି ଚଟପଟା ଖଟା ମିଠା ଅଏଁଲା ଆଚାର୍, ଯେନ୍ଟାକି ବନାବାର୍ ଲାଗି ବହୁତ ବେଶୀ ସହଜ ଆଉ ଖାଇବାର୍ ଲାଗି ବହୁତ ବେଶୀ ଟେଷ୍ଟି। ତ ଚାଲୁନ୍ ଦେଖମା ଆଜିର ଇ ରେସିପି। ତାର୍ ପହେଲାନୁ ଦେଖମା ଆମକୁ ସବୁ କେନ୍ କେନ୍ ସାମାନ ଲାଗ୍ବା। ଦେଖୁନ୍, ମୁଇଁ ଇନ ନେଇଛେଁ ଅଏଁଲା। ଇଟା ମୁଇଁ 1.5 କେଜି ଅଏଁଲା ନେଇଛେଁ ଆଉ ତାକେ ସଫା କରି କରି ଧୁଇ କରି ରଖିଛେଁ। ଦେଖୁନ୍, ପୁରା ଫ୍ରେଶ୍ ଅଏଁଲା ମୁଇଁ ନେଇଛେଁ। ଇଟାକେ ଶ୍ରୀ ଅଁଲା ବି କହେସନ୍, ନଅରକୋଲି ବି କହେସନ୍। ତ 1.5 କେଜି ଅଏଁଲାର୍ ଲାଗି ମୁଇଁ ନେଇଛେଁ ଇନ ଅଧା କେଜିରୁ ଟିକେ ବେଶୀ ଚିନି, ସୁରସୋ ତେଲ୍ ଅଧା କପ୍, ଶୁଖା ମିର୍ଚା ନେଇଛେଁ 8-10ଟା, ଜିରା 2 ଚାମଚ, ସୁରସୋ 2 ଚାମଚ, ଜୁଆନି 1.5 ଚାମଚ, ପାନମୁହୁରି 1.5 ଚାମଚ, ମେଥି 1 ଚାମଚ ଆଉ ନୁନ୍ ସ୍ୱାଦ ଅନୁସାରେ। ତ ପହେଲା ଆମେ ଗ୍ୟାସ୍ ଅନ୍ କରିକିରି ପାଏନ୍ ଗରମ କର୍ମା ଅଏଁଲାକେ ସିଝାବାର୍ ଲାଗି। ପାଏନ୍ ଗରମ ହେଇଗଲା ପରେ ଏଥିରେ ଆମେ ଅଏଁଲାକେ ଦେମା। ଦେଖୁନ୍, ମୁଇଁ ଇନ ସବୁ ଅଏଁଲାକେ ଦେଇ ଦେଇଛେଁ। ଇଟାକେ ଆମେ ଟିକେ ଘାଣ୍ଟି ଦେମା ଆଉ ମିଡ଼ିୟମ୍ ଟୁ ହାଇ ଫ୍ଲେମ୍‌ରେ ଆମେ ଇଟାକେ 4 ମିନିଟ୍ ତକ୍ ସିଝବାର୍ ଲାଗି ଛାଡ଼ିଦେମା। 4 ମିନିଟ୍ ହେଇଗଲାନ, ଇନ ଦେଖିପାରୁଥିବେ ଅଏଁଲାର କଲର୍ ସିଝଲା ପରେ ପୁରା ଚେଞ୍ଜ ହେଇଯାଇଛେ। ତ ଏଛେନ୍ ଆମେ ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେମା ଆଉ ଏସବୁକେ ଛାନି କରି ଗୁଟେ ଜାଗାରେ ବାହାର କରିଦେମା। ତାପରେ ମୁଇଁ ଇନ ଗ୍ୟାସ୍ ଅନ୍ କରିକରି କରେଇ ଗରମ କରିଛେଁ ମସଲାକେ ଭାଜବାର୍ ଲାଗି। କରେଇ ଗରମ ହେଇଗଲାନ, ଏଥିରେ ଆମେ ଦେମା ଜିରା, ପାନମୁହୁରି, ମେଥି ଆଉ ଜୁଆନି। ଏସବୁକେ ଆମେ ଏଛେନ୍ ଲୋ ଟୁ ମିଡ଼ିୟମ୍ ଫ୍ଲେମ୍‌ରେ 1 ମିନିଟ୍ ଭାଜିଦେମା। ଇଟା ଦେଖୁନ୍, ଟିକେ ଭାଜି ହେଇଗଲାନ, ତାର୍ କଲର୍ ବି ଟିକେ ଚେଞ୍ଜ ହେଇଗଲାନ। ଏଛେନ୍ ଏଥିରେ ଦେଇଦେମା ମିର୍ଚା ଆଉ ଏଟାକେ ଭାଜିଦେମା, ଯେନ୍ତା ମିର୍ଚାଟା ଭାଜି ହେଇଯିବା। ଏଛେନ୍ ଆମେ ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେମା। ତାପରେ ଏଥିରେ ଦେଇଦେମା ସୁରସୋ ଆଉ ଏଟାକେ ଭାଜିଦେମା। କରେଇଟା ଗରମ ଅଛେ, ତ ସୁରସୋଟା ଇନ ଭାଜି ହେଇଯିବା। ତାପରେ ମସଲାକେ ଥଣ୍ଡା ହେଲା ପରେ ଆମେ ଗ୍ରାଇଣ୍ଡିଙ୍ଗ କର୍ମା। ଦେଖୁନ୍, ମୁଇଁ ମସଲାକେ ଥଣ୍ଡା ହେଲା ପରେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ, ତାକେ ଏନ୍ତା ଦରଦରା କରି ଗ୍ରାଇଣ୍ଡିଙ୍ଗ କରବେ। ଏଛେନ୍ ଦେଖୁନ୍, ସବୁ ଅଏଁଲାକେ ଛାନିକରି ମୁଇଁ ଗୁଟେ କରେଇରେ ବାହାର କରିଦେଇଛେଁ। ଏଥିରେ ଆମେ ଦେଇଦେମା ଚିନି। ଚିନି ଜାଗାରେ ଆପଣମାନେ ଗୁର୍ ବି ୟୁଜ୍ କରିପାରବେ। ସ୍ୱାଦ ଅନୁସାରେ ଦେମା ନୁନ୍। ଆଉ ଏଟାକେ ଆମେ ଭଲ୍ କରି ମିଶେଇଦେମା। ଦେଖୁନ୍, ମୁଇଁ ଚିନିକେ ସବୁଆଡ଼େ ଭଲ୍ କରି ମିଶେଇ ଦେଇଛେଁ। ଏଛେନ୍ ଆମେ ଲୋ ଟୁ ମିଡ଼ିୟମ୍ ଫ୍ଲେମ୍‌ରେ ଇଟାକେ ଘାଣ୍ଟୁଥିମା, ଯେନ୍ତା ଚିନିଟା ମେଲ୍ଟ ହେଇଯିବା। ତ ଦେଖୁନ୍, 3-4 ମିନିଟ୍ ପରେ ଚିନିଟା ଇଠାନେ ଭଲ୍ କରି ମେଲ୍ଟ ହେଇଯାଇଛେ ଆଉ ସବୁ ପାଏନ୍ ବି ବାହାରି ଗଲାନ। ତ ଏଛେନ୍ ଆମେ ଇଟାକେ ମିଡ଼ିୟମ୍ ଟୁ ହାଇ ଫ୍ଲେମ୍‌ରେ କୁକ୍ କର୍ମା। ଦେଖୁନ୍, ଏଠାନେ ଅଏଁଲା ଆଉ ଚିନିରୁ ବହୁତ ବେଶୀ ପାଏନ୍ ବାହାରି ଯାଇଛେ। ତାକେ ମଝି ମଝିରେ ଘାଣ୍ଟୁଥିବେ ଧୀରେ ଧୀରେ କରି। ଦେଖୁନ୍, ତାର୍ କଲର୍ ବି ଚେଞ୍ଜ ହଉଛେ। ଚିନି ପାଏନ୍‌ଟା ବହଲ୍ ହେବାର୍ ତକ୍ ଆମେ ତାକେ କୁକ୍ କର୍ମା, ମଝି ମଝିରେ ଟିକେ ଘାଣ୍ଟୁଥିମା। ତ ଦେଖୁନ୍, ଇନ 10-15 ମିନିଟ୍ ପରେ ଅଏଁଲାର କଲର୍ ପୁରା ଚେଞ୍ଜ ହେଇଗଲାନ ଆଉ ଚିନି ପାଏନ୍‌ଟା ବି ଏଠାନେ ବହଲ୍ ହେଇଯାଇଛେ। ତ ଏଛେନ୍ ଆମେ ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେମା, କାଁ ହେଲା ଯେ କି ଥଣ୍ଡା ହେଲା ପରେ ଚିନି ପାଏନ୍‌ଟା ଆଉ ଟିକେ ବହଲ୍ ହେଇଯାଏସି। ଥଣ୍ଡା ହେଲା ପରେ ଆମେ ଏଥି ଗ୍ରାଇଣ୍ଡିଙ୍ଗ କରି କରି ରଖିଥିଲା ମସଲାକେ ଦେମା। ଆଉ ତାକେ ଭଲ୍ କରି ମିଶେଇଦେମା, ଯେନ୍ତା ମସଲାଟା ସବୁଆଡ଼େ ଭଲ୍ କରି ଲାଗିଯିବା। ତ ଦେଖୁନ୍, ଭଲ୍ କରି ମିଶେଇ ଦେଇଛେଁ। ଆପଣମାନେ ଆପଣମାନଙ୍କର ଅଏଁଲାର କ୍ୱାଣ୍ଟିଟିକେ ଦେଖିକରି ମସଲାଟା ନେବେ। ତାପରେ ଏଥି ସୁରସୋ ତେଲ୍ ଦେମା। ଆଉ ସୁରସୋ ତେଲ୍‌କେ ଦେବାର ପହେଲାନୁ ତାହାକେ ଗରମ କରିଦେବେ, ଆଉ ଗରମ ହେଲା ପରେ ଥଣ୍ଡା କରି କରି ତାହାକେ ଆଚାରରେ ଦେବେ। ତେଲ୍ ଦେଲା ପରେ ଆମେ ତାକେ ଭଲ୍ କରି ମିଶେଇଦେମା। ଆଉ ଏଥିରେ ସୁରସୋ ତେଲ୍ ଦେବେ, ସୁରସୋ ତେଲ୍ ଛଡ଼ା ଅଲଗା କେନ୍ସି ବି ତେଲ୍ ନି ଦେବେ। ତ ଦେଖୁନ୍, ଇଟାକେ ମୁଇଁ ଭଲ୍ କରି ମିଶେଇ ଦେଲିନ। ଏଛେନ୍ ଆମେ ଇତାକେ କେନ୍ସି ବି ସଫା କାଚର ଜାର୍ରେ ଷ୍ଟୋର୍ କରିକରି ରଖିପାରମି। ଗୁଟେ ବରଷ ତକ୍ ଇତାକେ ଆରାମସେ ରଖିପାରବେ। ତ ଆଶା କରୁଛେଁ ଆଜିର ଇ ରେସିପିଟା ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ଅଏଁଲା ଆଚାର କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକରି ବତାବେ। ଯଦି ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ସବସ୍କ୍ରାଇବ୍ କଲା ପରେ ପାଖେ ଥିବା ବେଲ୍ ବଟନ୍ରେ ପ୍ରେସ୍ କରିକରି ଅଲ୍ ଅପସନ୍ରେ କ୍ଲିକ୍ କରିଦଉନ୍, ଯେନ୍ ଦ୍ୱାରା ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନେ ପାଇପାରବେ।